ଭୋଜି ଖାଇ ଯାଇଥିଲୁ, ଆଇଛୁଁ ବେଲେ ରେଡି ହେଇଛୁଁ ବେଲେ ଆମେ ଗୁଟେ ଜାଗାକେ ଆପଣମାନକେ ବୁଲେଇ ନେମୁ। ସେ ଜାଗା ଦେଖିଥନ୍ କେନ୍ ଜାଗାକେ ନଉଛୁଁ ଯେ, ନା ଗା? ହଁ, କଣ୍ଟିନ୍ୟୁ କରୁନ୍, ଜାନି ପାରବେ। କେନ୍‌କେ ଯାଉଛୁଁ ଯେ ଦେଖିବେ। ଆଉ ଲାଇକ୍, ସେୟାର, ସବସ୍କ୍ରାଇବ, କମେଣ୍ଟ କରବେ। ଇଟା ଅରେଞ୍ଜ ବାଲା ନେଇ କରି ଯାଉଛେ, ପଲ୍ପି ଅରେଞ୍ଜ। ଓକେ, ଚଲ, ଯୋ କଥା ଲାଗଲେ ଲେଟ୍ ହେଇଯିବା। ଆମେ ଏନୁ ରିଲ୍ସ ବି ବନାମୁ। ବାପା କାଇଁ ଗଲେ? ଲାଇକ୍ କରନ୍ ବୋଲି, ସପୋର୍ଟ କରନ୍ ବୋଲ, ସାଙ୍ଗମାନେ। କଣ୍ଟିନ୍ୟୁ ଦେଖୁନ୍, କେନ୍‌କେ ଯାଉଛୁ ଆମେ। ତମ ସାଙ୍ଗମାନେ ଜାନି ପାରବେ। ସମସ୍ତେ ଲାଇକ୍, ସେୟାର କରବେ ଭିଡ଼ିଓ ଦେଖିଲା ପରେ। Let's go! ହାଁ? କିଏ? ସବ୍ ଗୁଟେ ଜାଗା ଥି ଗଦେଇ ହେଇଛନ୍। ଏ ଖାଇବୁ କା? ବଡ଼ ବଡ଼ଟା। ସବ୍ ଗୁଟେ ଜାଗା ଥି ଅଛନ୍। ଏବେ ଆଇଲା ନ। ଗୋଡରେଜ କିନବା କାଁ ଗୁଟେ ଅଧେ। ପଇସା ମିଲତା ବେଲେ। ବସିଛେ। ଲେସୁନ। ବଇଛୁ କେନ୍ ଆଡୁ ଦେଖାମି ରେ? ଆରେ, ଆରେ, ସାଇଡ୍ ରୁ ଦେଖା। ହେନ୍ତା ନାଇଁ ମା। ଦେଖ, ଏନ୍ତା, ଇଟା କେନ୍ତା ଦିଶୁଛେ ବାପା, ହେନ୍ତା। ନାଇଁ ଦେଖି ପାରେ। ଆମେ ପହଞ୍ଚି ଗଲୁ ନା। ଭିଡ଼ ଅଛନ୍ ଆଜି ବହୁତଟେ। ନା ବିଦ୍ୟା? ହଁ। ଆଜି ବହୁତଟେ ଭିଡ଼ ଅଛନ୍। ଆଜି ମୁଇଁ କେନ୍ତା ଲାଗୁଛେ? ଇନୁ ପାଖେ ବିହା ହଉଥିଲା ଶାୟଦ ବେଲେ ଇନୁ ସବ୍ ବିହା ପାର୍ଟି ବାଲେ ପଲେଇ। ବିଦ୍ୟା, ଆଜି ମୁଇଁ କେନ୍ତା ଦିଶୁଛେ? ଆଜି ଭଲ୍ ଦିଶୁଛେ। ଆର୍ ମୁଇଁ? ତୁଇ ବି ଭଲ୍ ଅଛେ। ଦୁଇ ଜଣ ମ୍ୟାଚିଂ ମ୍ୟାଚିଂ ଟିକେ ଟିକେ ଅଛେ। ବାପା। ମା। ଚଲୋ। ଚଲୋ, ଆମେ ହାତ ଧରି ଯାଉଛୁ, ନା? ବଡ଼ ହେଇଗଲି। ଆଜି ବହୁତ ଭିଡ଼ ଅଛେ, ନାହେଲେ ଭିଡ଼ ନାଇଁ ଥିସି ନା। ଏଇଟା ପୁରା ଏନ୍ତା ଅଛେ। ବିନ୍ଦିଆ ର। ଇନ କାଣା ଲେଖା ହେଇଛେ? ତୁଇ ବୁଲି ଭାଗୁଛୁ, ହେନ କାଣା ମିଲୁଛେ? ଇନ। ଚା କଫି ମିଲୁଛେ। କଫି? ଚଲୋ, ଚଲୋ। ହେଁ? ଇଆଡ଼େ, ଇଆଡ଼େ। ହେଁ? ଆମେ ସାଙ୍ଗମାନେ ଆଇଲେ ନା। ଗୋଟେ ହାତ ଟାଇଟ୍ ଆଉ ଗୋଟେ ହାତ। ଛୁଆମାନେ ସବୁ ସଜୁଛନ୍। ଯା କର। ମୁଇଁ ବି କରମି। ମୁଇଁ ବି କରମି। ଥାଉ, ଥାଉ। ଆର୍ ଯା, ଯା, ଯା। ମା କେ ଦେଖ ନ, ବଚପନା ଚଢ଼ିଛେ। ମା! ଛୁଆ ପଲେଇ ଆସ, ବାବୁ ପଲେଇ ଆସ, ପଲେଇ ଆସ। ହଁ, ହଁ, ଚାଲ, ଚାଲ, ଜଲଦି ଆ, ଜଲଦି ଆ। ଫଟୋ। ଇନା ବସବୁ କେଁ? ଏଇ, ନାଇଁ ବସୁ। ବସୁନୁ ବେ, ବସୁନୁ, ମୁଁ ତ ବସି ପାରିଲି, ପୁଅ ପିଲା। କଲର୍ ପୁରା ଛାଡ଼ି ଗଲାନ ଏମାନଙ୍କର। ଗୋଟେ ଖାଲି ହେଇଗଲା। ହେଁ? ଖାଉ ନା ଦାଦା, ମୁଖେ କାଁ ଲାଗୁଛେ? ବିନ୍ଦୁ କାଣା ଭାଗଲା? ବିନ୍ଦୁ ଯାହା ଦେହ ଭାଗଲା। ବିନ୍ଦୁ! ଖାଉ ନା। କୁଆଡ଼େ ହଉଛି? ଖାଉ। ଚାଲ ଆସ। ଖାଉ, ଷ୍ଟାର୍ଟ କର। One, two, three, start. One, two, three, start. କାମ୍ ଚାଲୁଛେ କାଏଁ ସେନ? ନୂଆ ନୂଆ ସାମାନ ଲଗାଲଣି। ଚାଲ, ମୁଇଁ ତ ବ୍ୟାଗ୍ ପୁରା କରିଦିଏ। ବିନ୍ଦିଆ ପଲେଇ ଯାଉଛେ ଆଘୁ ଆଘୁ, କେନ୍ ଆଡ଼େ ବାହା ଦେ, ହେ ଆଡ଼େ ଗଲା। ଫଟୋ ଦେଖ। ବିନ୍ଦିଆ ଧର୍। ଧର୍। ଦେ ଆଡ଼େ ପିଇମି ଟିକେ। ପିଇବ? ହଁ, ପିଇ ସାର। ଦେଖା। ଦେଖଉଛେ। ମତେ ଟିକେ ଦେ ନ। ରହ ଟିକେ। ଦେ, ତୁଇ ଟିକେ ପିଇ ଆର ମତେ ବାକିଟା ସବୁ ଦେଇଦେ। ଦୁଲି ଝୁଲବ ପରେ? ଦେଖଉଛେ, ତୁମେ ମାନକେ ହିଁ ଦେଖଉଛେ, ଖାଲି ସେମାନେ ଅଛେ। କାଣା ଅଛେ? ଚଢ଼େଇ ମାନେ ଘର ବନେଇଛନ୍। ଦେଖମା। ଚଢ଼େଇ ମାନେ ଭିତରେ ଘର ବନେଇ ଦେଲ। ନାଇଁ ଦିଶବାର। ଲାଇଟ୍ ଦେଖୁନ୍, ଦିଶବାର। ନାଇଁ ଦିଶବାର। ଚଲ। ଚଲ। ନାଇଁ, ଇଆଡ଼କେ ଆ। ସେନ୍‌କେ ଯିମା। ପିଇ ଦଉଛି ଏଟା। ପିଇ ଦିଅ। ଉଜାଲା ଅଛେ ତାହେଲେ। ତୁଇ କହୁଛୁ ଉଜାଲା ନାଇନ, ନାଇନ। ଏଟା କାଣା ଏ? କାଣା ହେବା? ଚଲ, ହେ ଆଡ଼କେ ଯିମା। ଉଜାଲା ଅଛେ ତ। ଏ ଛୁଆ ଗୁଟେ ହେଲୋ ଦିଦି, ହେଲୋ ଦିଦି ବୋଲୁଛେ, କାହାକେ କହୁଛେ? କାହାକେ? ନାଇଁ, ଆମକେ ନାଇଁ। ଏ ତାର ମୁଡ୍ ଭାଙ୍ଗି ଯାଇଛେ। ଟାଇମ୍। ଝାଡ଼ି। ଝାଡ଼ି ପିଟା। ପାର୍କ କେନ୍ତା ଲାଗଲା, କମେଣ୍ଟ କରବେ ଆର୍ ବତାବେ। ନା। ଦେଖା ଦେଖି ସବୁ, ସବୁ ଦେଖା। ଆମେ ହେନା ରିଲ୍ସ ଗୋଟେ ବନାମୁ। ସବ୍ ପଲେଇ ଆଇଲେନ। ଏ ଦେଖ, ଆର୍ ଗୋଟେ ଗାନା ବାହାର କର। ଇ ସେ ଆଇସ୍କ୍ରିମ୍ 10 ଟଙ୍କା, 20 ଟଙ୍କା ଖାଏମା, ଏନ୍ତା। ଚଲୋ ଯିମା। ଆସ। ତୁମେ ଚା ପିଇ ଯିବ କେଁ? ହଁ, ତୁ ତ ଡେଲି ଆଉଛୁ ନା ତୋ ସାଙ୍ଗମାନଙ୍କର ସାଙ୍ଗେ। ମୁଇଁ ତ ଆସି ନାଇଁ ପାରବାର୍। ଆଉ ଥରେ ଆସମି ଯେତେବେଳେ। ଚାଲ, ହେନ ଚାହା ଟିକେ ପିମା, ହେନ ଅଛେ। ଆଉ ଯିମା ଜଲଦି ଘର୍। ଏତେ ବହୁତ ଭିଡ଼ ଅଛେ ଯେ ବିନ୍ଦିଆ ଭିଡ଼ିଓ ନାଇଁ ବନେଇ ପାରେ ବୋଲୁଛେ, ଲାଜ ଲାଗୁଛେ ତାକେ। ଦେଲେ ମୁଇଁ ବନଉଛେ। ଆମେ ଭାବୁଥିନୁ କି ଖାଲି ଥିବା, ଲେକିନ୍ ଆଜ୍ ସଣ୍ଡେ ନା, ଭିଡ଼ ଥିଲେ, ଭିଡ଼ ଅଛେ। ଦେଖିପାରୁଥିବେ, ସବୁଆଡ଼େ ଖାଲି ଲୋକମାନେ ଅଛନ୍, ସମସ୍ତେ ଅଛନ୍। ଛୁଟି ଦିନ ଥିଲେ ସମସ୍ତେ ଭିଡ଼ ଥିସନ୍, ସବୁଆଡ଼େ ଲୋକ୍ ଅଛନ୍। ବେଲେ ବିନ୍ଦିଆକେ ଲାଜ ଲାଗୁଛେ, ବେଲେ ବିନ୍ଦିଆ ନାଇଁ ବନେ ବୋଲୁଛେ। କାଁ କରିବି? ହେଁ? କଫି ଦୁକାନ ଯିମା, କଫି ପିମା। ଦୁସରା ଦିନ ଗୁଟେ କେବେ ଆଇଲେ ଭଲ୍ କରି ବନାମା। କେକ୍ ଇନୁ କାଟିଥିଲି। ବିନିଆ ଇନ ବର୍ଥଡେ ଦିନ କେକ୍ କାଟିଥିଲା ଇନୁ। ତାର୍ ସାଙ୍ଗମାନଙ୍କର ସାଙ୍ଗେ ଆସିକିନି। ଇନ ନାଇଁ ବସି ରେ ବିନ୍ଦିଆ। ଏ ବିନ୍ଦିଆ, ଇନ ନାଇଁ ବସି। ବସିକରି ବୁଲେଇ ଦେବ। ହଁ, ଚାଲ। ହଁ। ଚାଲ, ବସ। ନାଇଁ, ନାଇଁ, ବସିଥାଉନ୍। ବସିଥାଉନ୍, ବସିଥାଉନ୍, ଛୁଆମାନେ ବସିଥାଉନ୍। ନାଇଁ ଉଠ। ବସିଥାଉନ୍। ବିନ୍ଦିଆ ମୋବାଇଲ ଥି ବିଜି ଅଛେ। ମୋବାଇଲ ଥି ବିଜି ଅଛୁ? ନାଇଁ, ନାଇଁ। କରୁଛି ପୂଜା। ବସ। କିଛି ନାଇଁ, ଆରାମ ସେ, ଆରାମ ସେ। ଡର ଲାଗୁଛେ କେଁ? ମା, ମା। ବସି ତ, ବସି ତ ବାବୁ। ବୁଲାଲା ବିନ୍ଦିଆ। କାଣା କରୁଛୁ? ଦେଖ, ବିନ୍ଦିଆକେ ଦେଖ। ଦେଖ, ଖାଲି ସାଙ୍ଗମାନଙ୍କର ସାଙ୍ଗେ କଥା ଲାଗୁଛୁ ନା? ଆରେ, କିଏ ଆସିଥିବା କାଏ ବୋଲିକରି ଟିକେ ଚେକ୍ କରି ପକାସି ହେନ୍ତା। ତାହେଲେ ଆମେ ବିଲାଇ ପାଇମା। ମାନେ ଟିକେ ପଢୁଛେ। କଫି ପିଇବାର୍ ଲାଗି ଆଇଛୁଁ ଆମେ ସମସ୍ତେ। କେନ୍କେ ଗଲେ କାମେ? ନ ଅଛେ। କେନ୍କେ ପଲାଲ? କାଁ ହେଲା? ଆଇସ୍କ୍ରିମ୍ ଘିନଲ ନା? ବାଇଟ୍ସ। କେନ୍ତାଟା ଅଛେ? ଓ, ଏନ୍ତେ ଦିଲ୍ ବାଗି ଅଛେ। ହଁ। ଏଇଠି ଟିକେ। ଖାଇବୁ? ନାଇଁ। ଖାଇବ? ଖାଁସି ଧରବା ବୋଲେ। କେନ୍ତା ଅଛେ? ଚକୋଲେଟ୍ ଆର୍ ମଧିରାଜ। ଚାଲ ପଲାମା। ଭଲ୍ ଲାଗୁଛେ। ଟାଇମ୍ ହେଇଗଲାନ। ସବୁ ଦେଖେଇ ତ ନାଇଁ ପାରନୁ, କାଁ କର୍ମା, କେବେ ଗୁଟେ ଅଲଗା ଦିନ ଆଇଲେ ଦେଖମା। ଗାଈ ଭିତରୁ ବାହାରମା ଏନ୍ତା। ଲାଇଟ୍ ମାନେ ଜଲଲାନ ନା। ଇନୁ ମୁଭି ଦେଖସନ୍। ଇନୁ ଟିକଟ କାଟସନ୍। ତ ଆମେ ଏଛିନ୍ ଜଷ୍ଟ ପହଞ୍ଚୁଛୁଁ। ଆଉ ଭିଡ଼ିଓ ଭଲ୍ ଲାଗଲା ନା? ଭଲ୍ ଲାଗଲା ବୋଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ କରିଦେବେ। Bye, good night. Like କରିଦେବେ, ଭୁଲବେ ନାଇଁ, ହେଁ।